ରାଧେ ରାଧେ ଗାଇସ୍, ଜୟ କୋଶଲ, ଜୟ କଲା। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସବୁ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ମୋର୍ କେଶର ରସିଆ ୟୁଟ୍ୟୁବ୍ ଚ୍ୟାନେଲ୍ ଉଡ଼ିଗଲା, ଗୁଗଲ୍ ଆକାଉଣ୍ଟ ବି ଉଡ଼ିଗଲା, ମୋବାଇଲ୍ ମୋର୍ ଦା ସଫ୍ଟୱେର୍ ମାରି ଦେଇଥିଲା, ଅଜାଣତେ ମାରି ଦେଇଥିଲା ବୋଲେ। ତ କାଣା କହେମି, ଯେନ୍ତା ଚ୍ୟାନେଲ୍କେ ଆପଣମାନେ ସବୁ ସପୋର୍ଟ କରୁଥିଲ, ଏଇ ଚ୍ୟାନେଲ୍କେ ମଧ୍ୟ ସପୋର୍ଟ କରବ। ଆଉ ଏଇ ଚ୍ୟାନେଲ୍ର ନାଁ ହେଲା କୀର୍ତ୍ତନ ରସିଆ 1। ଆଉ ଭାବୁଥିବେ ଆପଣମାନେ ଯେ ଦେଖୁଥିଲେ ମୋର୍ ଚ୍ୟାନେଲ୍କେ, ନୂଆଖାଇ ଗଣେଶ ପୂଜା କେନ୍ତା ନାଇଁ ହେଲା ବ୍ଲଗ୍ସ ବୋଲି, କାଁ କରି ନାଇଁ ଆସିଲା ବୋଲେ ସେ ଚ୍ୟାନେଲ୍ ଉଡ଼ି ଯାଇଥିଲା। ମୁଇଁ ଟ୍ରାଏ କଲି, ବହୁତ ଟ୍ରାଏ କଲି ସେ ଚ୍ୟାନେଲ୍କେ ଫେର୍ ଆସ୍ବା ଆସ୍ବା ବୋଲି। ଇମେଲ୍ ଆଇଡି, ପାସୱାର୍ଡ଼ ସବୁ ଟ୍ରାଏ କଲି ଆସ୍ବା ବୋଲି, ବାକି ନାଇଁ ହେଲା ସେ ଚ୍ୟାନେଲ୍। ଯେନ୍ଟା ହେଲା ହେଲା। ତ ଏଇ ଚ୍ୟାନେଲ୍କେ ଆପଣଙ୍କୁ ଫେର୍ ଥରେ ସ୍ୱାଗତ। ଏଇଟା ଫାର୍ଷ୍ଟ ବ୍ଲଗ୍ ଏଇ ଚ୍ୟାନେଲ୍ରେ। ତ ଆଜି ଯାକେ ଯେନ୍ତା ସପୋର୍ଟ କରୁଥିଲା, ଚ୍ୟାନେଲ୍ ବି ସପୋର୍ଟ କରବ। ଏଇ ଯିମା ଦେଖି ଇତିଶ୍ରୀ କର ଆଉ ସରିତା ନିକିତା ଲଟା କେରାକେ। ତ ଏତ୍କି କହେମି ଇହାଦେ, ଫେର୍ ଆଗକେ କାଣା ରହୁଛେ ଆପଣମାନେ ଦେଖ, ଏନ୍ତା ଲାଗି ରହିଥ। ସାଙ୍ଗମାନେ ସବୁ ସପୋର୍ଟ କରବା ବୋଲି। ଆଉ ଆଜି ଆଉଛନ୍ ସରିତା ନିକିତା ଆଉ ଇତିଶ୍ରୀ କର କୀର୍ତ୍ତନ ପାର୍ଟି ଦୁଇଟା ଲଟା କେରାକେ, ଆମର ଗଣେଶ ପୂଜା ଉପଲକ୍ଷେ ଆଉଛନ୍ ଦୁଇ ଲୋକ। ତ ଆଜି ଦେଖିଯିମା, ଆଜି କିଏ କିଏ ଦେଖିଯିମା, ବଡ଼ାପା, ପରସନ୍ଦା, ଶିବମ, ମୁଇଁ ଆଉ ଦୁଇ ଜଣ ଯିବେ ସେମାନେ। ତ ଟିକେ ମେଘ ପାଏନ୍ ମିଲ୍ ବୋଲେ ବର୍ଷା ହେବାର ଚାନ୍ସ ଅଛେ ବୋଲେ, ତ ହେଥିର୍ ଲାଗି ଟିକେ ଯିବାର ଚାନ୍ସ ବି ଟିକେ କମି ଯାଉଛେ। ତ ଏଠି ପରସନ୍ଦା ଆଇଲେନ। ରାଧେ ରାଧେ ସମସ୍ତଙ୍କୁ। ଦାଦା, କେନ୍ତା କର୍ମା ପାଏନ୍ ବର୍ଷିଲେ? ପାଏନ୍ ବର୍ଷିଲେ ରହିମା ନା କାର୍ ଥି ଯିମା? କାର୍ ଥି ତ ସିଓର ଯିମା, ହେନ୍ତା ନାଇଁ। ଯିମା। ତ ଦାଦା ଅଛନ୍, କାର୍ ଥି ତ ଯିମା, ତାକର କାର୍ ଆନବେ। ବାକି କାର୍ ଥି ତ ଇନୁ ଆମେ ହେନକେ ପଲେଇ ଯିମୁ, ଆର୍ ସେନୁ ପାଏନ୍ ବର୍ଷୁଥିବା, କୀର୍ତ୍ତନ କରବେ ନା କରବେ ହେଟା ତ ଦାଦା। ସେନକେ ଗଲେ ଜଣା ପଡ଼ବା, ତାଲପତ୍ରୀ ଦେଇଛନ୍ କି ନା ଦେଇ। ବର୍ଷା ହେଲା ତ ନା ତ ବର୍ଷିଲେ ପଲେଇ ଆମୁ ଆମେ। ଆମର କାଣା ଜଣା ଦେଖୁନ୍, ଇହାଦେ ଲାଗି। ବର୍ଷା ଲାଗି କିନି। ରାଧେ ଶ୍ୟାମ, ସମସ୍ତଙ୍କୁ ନମସ୍କାର। ବର୍ଷା ଲାଗି ବୋଲିକିରି ଆମେ ଲଟାକେରା, ଇତିଶ୍ରୀ କର ଆଉର ବୁଢ଼ାମାର ଅଛନ୍ ନିକିତା ସରିତା। ଦେଖି ପାରଲୁ ଏଟା ଗାଡ଼ି ନ ସବୁ ବସି ଯାଉଛେ ଏଟା। ତ ଗାଇସ୍, ମୋର୍ ଆଡ଼େ ବି ଫୋକସ୍ କରିଥିବ। ଆଜ୍ଞା, ଷ୍ଟାର୍ଟ ବନ୍ଦ ହେଇଯାଉଛି। ତ ସେନକେ ବୁଝା ଆପଣଙ୍କୁ କାଣା ହଉଛେ, ଆପଣଙ୍କୁ ଦେଖୁନ୍। ତ ମୋର୍ ସାଙ୍ଗ, ଏଇଟା ଆମେ ପହଞ୍ଚି ଗଲୁ ନ ଲଟାକେରାକେ। ଏଇଟା ଆସିକରି ସୁଗତ କା ଏଇଟା ଆମକୁ ଜୁଗିଥିଲେ। ଆଉ ଏଇଟା ସବେ ଅଛନ୍ ଏଇଟା। ଆମେ ଆଇଲୁ, ଆଟି ଗାଡ଼ି ଆଇଲୁ। ଏଇଟା ଶିବମ ନାଚି ବସୁଛେ ଖାଲି। ତ ଇଆଡ଼େ ହଉଛି କୀର୍ତ୍ତନ। ତ ସେନକେ ପହଞ୍ଚିଲେ ଫିର୍ ପହଞ୍ଚି ତ ଗଲୁ ନା ଫିଲହାଲ। ତ ସେନକେ ଫିର୍ ଆଗକେ କାଣା ହଉଛି ଫିର୍ ଦେଖୁ ତ। ତ ମୋର୍ ସାଙ୍ଗମାନେ, ଏଇଟା ଆମେ ପହଞ୍ଚି ଗଲୁ ନ ଲଟାକେରାକେ। ଆଉ ଇନୁ ଜନସଂଖ୍ୟା ଦେଖୁନ୍, ଜନସଂଖ୍ୟା ବେଲେ I mean ଭିଡ଼ ଦେଖୁନ୍ କେତେ ଅଛନ୍ ଯେ। ଆଉ ମୋର୍ ଇ ଚ୍ୟାନେଲ୍କେ ବି ଆପଣମାନେ ସପୋର୍ଟ କରୁନ୍, ଆରେ ଚ୍ୟାନେଲ୍କେ ଯେନ୍ତା ସପୋର୍ଟ କରୁଥିଲେ, ଇ ଚ୍ୟାନେଲ୍ର ନାଁ ହେଲା କୀର୍ତ୍ତନ ରସିଆ 1। ଇ ଚ୍ୟାନେଲ୍କେ ବି ସବୁ ସପୋର୍ଟ କରୁନ୍। ଆଉ ଇହାଦେ ଦେଖମା କି ଇତିଶ୍ରୀ କର ତାକର କୀର୍ତ୍ତନ ଦେଖମା ଇହାଦେ। ତ କେନ୍ତା ଲାଗୁଛେ କମେଣ୍ଟ କରବେ ଫିରି। ମୋର୍ ସାଙ୍ଗମାନେ, ଇଟା ଆମେ ବାହାରି ପଡ଼ଲୁ କୀର୍ତ୍ତନ ଦେଖିକରି। ତ କୀର୍ତ୍ତନ ଦେଖିକରି ସଭେ ଟିକେ ଠିଆ ହେଇକରି ସମସ୍କୁ ଟାୟାର୍ଡ ଲାଗଲା, ଇଟା ଆମେ ବାହାରି ପଡ଼ଲୁନ ଘରକେ ଫେରି। ତ ମୋର୍ ସାଙ୍ଗମାନେ, ଇଟା ଆମେ ପହଞ୍ଚି ଗଲୁନ ହେନୁ ଦେଖିକରି ଲଟାକେରାନୁ। ଆଉ ଭଲ୍ ଲାଗଲା ଦୁଇ ପାର୍ଟି କୀର୍ତ୍ତନ। ୟା ନମ୍ବର 1 ର୍ୟାଙ୍କରେ ଅଛନ୍ ଦୁଇ ପାର୍ଟି। ତ ଇଟା ଶିବମ ଆଉ ଇଟା ପ୍ରଶାନ୍ତ। ଭିତରେ ମୋର୍ ବାପା ଗାଡ଼ି ଚଲଉଥିଲେ, ଭିତରେ ମୋର୍ ବାପା ଅଛନ୍। ତ ଫେର୍ କାଲି କାଁ କାଣା ହଉଛେ ଆପଣଙ୍କୁ ଦେଖାମି। ଆଉ କାଲି ଦି ଏଣ୍ଡ କର୍ମା, ଆଜି ତ ଦି ଏଣ୍ଡ ନା କରୁ, ବ୍ଲଗ୍ସଟା ଟିକେ ଛୋଟ୍ ହେଇଯିବା। ତ ଆଜିର ଲାଗି ହେଥିର୍ ଲାଗି ଷ୍ଟପ୍ କର୍ମା। The next morning. ତ ଗାଇସ୍, ସକାଳୁ ସକାଳୁ ଆମେ ନାସ୍ତା ପତର କରିକରି ବାହାରି ପଡ଼ଲୁ ଆମର୍ 18 ତାରିଖ କୀର୍ତ୍ତନ ଲାଗି ବ୍ୟାନର ବନାବାର୍ ଲାଗି। ତ 18 ତାରିଖ ସଭେ ପହଞ୍ଚି ପଡ଼ବେ ବ୍ଲକ୍ ସାମ୍ନା ଭେଡ଼େନ୍ କି। ବ୍ୟାନର ବନାବାର୍ ଫଟୋ ଦେଇ ଦୁଆ ସାରଲୁ ଆଉ ଆମେ ଗାଧି ଗଲୁ ନଦୀକେ, ବ୍ରିଜ୍ ନିକେ ତାର୍ ମାନେ। ଶିବମ, ମୁଇଁ ଆଉ ଜିତୁ। ତ ଏଇଟା ଆସିଛୁ ନଦୀକେ ଦେଖୁନ୍। ଆଉ ମୁଇଁ ଗାଧଲି, ଦୁହେଁ ନା ଗାଧଲି। ଇଟା ଫିର୍ ଆମେ ଗାଧି କରି ଘରକେ ଯାଉଛୁଁ। ଆମେ ନାଇଁ, ମୁଇଁ ଏକଲା ଇଟା ଗାଧି କରି ଘରକେ ଯାଉଛୁଁ। ଇ ଦୁହେଁ ତ ନାଇଁ ଗାଧଲେ, ଗାଧିଥିଲେ ଦୁଇ ଲୋକ, ଖାଲି ମୁଇଁ ନାଇଁ ଗାଧି। ତ ଇଟା ଗାଧଲୁ ପାଧଲୁ ଆଉ ଘରକେ ବାହାରି ପଡ଼ଲୁ। ଘରକେ ଆସ୍ଲୁ ଆଉ ସେ ଆମର୍ ଜଗନ୍ନାଥ ମନ୍ଦିରେ ଦେଖୁନ୍ କୀର୍ତ୍ତନ କରୁଥିଲେ। ତ ମୋର୍ ସାଙ୍ଗମାନେ, ବ୍ଲଗ୍ସ ଭିତରେ କାଁ କାଣା ହେଲା ତ ଆପଣମାନେ ସଭେ ଦେଖିଲେନ। ଆଉ ଭିଡ଼ିଓ କେନ୍ତା ଲାଗଲା ସଭେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ମୋର୍ ଆର୍ ଚ୍ୟାନେଲ୍କେ ଆପଣମାନେ ଯେନ୍ତା ସପୋର୍ଟ କରୁଥିଲେ, ଇ ଚ୍ୟାନେଲ୍କେ ଏନ୍ତା ସପୋର୍ଟ କରବେ, ଏଇଟା ମୋର୍ ଆଶା ଅଛେ। ଆଉ କିଛି ନା କହେନ, ବ୍ଲଗ୍ କେତେ ଦିନ କରବା ନା, ବ୍ଲଗ୍ ଲମ୍ବା ହେଇବା। ତ ରାଧେ ରାଧେ, ଜୟ କୋଶଲ, ଜୟ କଲା।